ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆସୁନ୍, ଆଜି ଯିମା, ଦେଖମା ଗୁଟେ ଜାଗାରେ ନଲକୁଆଁ କୁଡ଼ା ହେବା, କେନ୍ତା କଲେ ପାଏନ୍ ବାହାରବା, କେନ୍ତା କଲେ ନାଇଁ ବାହାରେ, ସବୁ ଜାନମା ଗୁଟେ ଗୁଟେ କରି। ତ ଆସୁନ୍ ଯିମା, ଆଜିର ଭିଡିଓରେ ଦେଖମା, ମୁଲୁ ଶେଷ ତକ୍ ବେଲେ ସବୁ କିଛି ଜାନି ପାରମା। ଆଉ ଆମର୍ ଭିଡିଓରେ ଯେନ୍ମାନେ ନୂଆ ଅଛନ୍, ନିଶ୍ଚିତ ଭାବରେ ଗୁଟେ ସବସ୍କ୍ରାଇବ୍ ଟେ କରବେ। ଆଗରୁ ସବସ୍କ୍ରାଇବ୍ କରିଥିଲେ ଲାଇକ୍ ଗୁଟେ କରବେ ଆଉ କମେଣ୍ଟ ଗୁଟେ କରବେ ବେଲେ ଆଉ କାଣା କରିଥିଲେ ଭଲ୍ ହେଇଥିଲା ଯେ ନିଶ୍ଚିତ ଭାବରେ ଆମେ ଜାନି ପାରମା। ଆଉ ଦେଖୁନ୍, ଆସିଗଲେନ। ଯିଏ ଟେଷ୍ଟ କରସନ୍ ସେ ଆଜ୍ଞା ହଉଛନ୍ କିଶୋର ପ୍ରଧାନ ଆଜ୍ଞା। ଆଉ ସେ ଦେଖୁ ଇଟା ପୂଜା ଆରମ୍ଭ କରିଦେଲେନ, ଆଉ ପୂଜା କରି ସାରଲା ପରେ କାଣା କରାହେବା ଯେ ଦେଖବେ। ଆଉ ଯେନ୍ମାନେ ବି ନଲକୁଆଁ କୁଡ଼ାବେ, ଆପଣମାନେ ପହେଲା ନିଶ୍ଚିତ ଭାବରେ ଗୁଟେ ଟେଷ୍ଟ ଯଦି କରବେ, ଇଟା ଗୁଟେ ପରୀକ୍ଷା ଏ, ତଲେ ପାଣି ଅଛେ କି ନି ଯେ ଜନା ପଡ଼ବା। ତ ଆମେ ଏତେ ଏତେ ଟଙ୍କା, ହଜାର ହଜାର ଟଙ୍କା ଖର୍ଚ୍ଚା କରୁଛୁଁ ଆଉ ନଲକୁଆଁ କୁଡ଼ଉଛୁଁ, ତ ଆମେ ଟିକେ ଦେଖିଦେବାର୍ ଥି କାଣା ଅଛେ। ଆଉ ଇଟା ନିଶ୍ଚିତ ଭାବରେ 100%, 80% ଇତାକର୍ କଥାଟା ସତ୍ ହେସି। ତ ଇଟା ଦେଖୁନ୍, ଆମର୍ ପୂଜା ଚାଲିଛେ, ଆଉ ଇନେ ନଲକୁଆଁ ଗୁଟେ କୁଡ଼ାବାର୍ ଅଛେ, ହେଥିର୍ଲାଗି ବୋଲିକରି ଆମେ ଆଜ୍ଞାକେ ଡାକିଛୁଁ, ଆଉ ସେ ଆଜ୍ଞା ଇଟା ପୂଜା କରୁଛନ୍। ପୂଜା କରି ସାରଲା ପରେ ତାଙ୍କର୍ ସବୁ ନଡ଼ିଆ ଦ୍ୱାରା କେନ୍ତା କରି ନଡ଼ିଆଟା ଠିଆ ହେବା, ଯେନ୍ ଜାଗାରେ ପାଏନ୍ ଅଛେ ସେ ଜାଗାରେ ଅଟୋମେଟିକ୍ ନଡ଼ିଆଟା ଠିଆ ହେଇଯିବା, ତାର୍ ନଡ଼ିଆଟା ଠିଆ ହେଇଯିବା। ତ ହେଥିର୍ଲାଗି ବୋଲିକରି ଯେନ୍ମାନେ ନଲକୁଆଁ କୁଡ଼ଉଛନ୍, ଇ ଭିଡିଓଟା ନିଶ୍ଚିତ ଭାବରେ ଦେଖବେ, ଆଉ ନଲକୁଆଁ କୁଡ଼ାବେ ବେଲେ ଆପଣ ପାଏନ୍ ନିଶ୍ଚିତ ଭାବରେ ବାହାରବା, ଆଉ ଇଟା କିଛି ସନ୍ଦେହ ନାଇଁନ। ତ ଦେଖୁନ୍, ଇନେ ପୂଜା ଆରମ୍ଭ ହେଇଗଲାନ, ଆଉ ପୂଜା କରି ସାରଲା ପରେ ସେ ନଡ଼ିଆଟା ଧରିକରି ଦେଖବେ, ସେ କେନ୍ତା ଦେଖବେ, ଆଉ ଇଟା ସବୁ ଗୁଟେ ଗୁଟେ କରି ଦେଖମା। ମୁଲୁ ଶେଷ ତକ୍ ଆମର୍ ଭିଡିଓଟା ଦେଖୁନ୍ ଯେ ଜାନି ପାରବେ। ଦେଖୁନ୍, ସେ ଆଜ୍ଞା ପୂଜାରୀ ଯିଏ ଅଛନ୍, ପୂଜା କରୁଛନ୍, ସେ ନଡ଼ିଆଟା ଧରଲେନ, ଆଉ ତାର୍ ପରେ ସେ ନଡ଼ିଆକେ ଧରିକରି ସବୁଆଡ଼େ ଦେଖାବେ। ଯେନ୍ ଜାଗାରେ ଠିଆ ହେଇଯିବା ନଡ଼ିଆଟା, ସେ ଜାଗାରେ ପାଏନ୍ ଅଛେ ବୋଲି ଜନା ପଡ଼ବା। ତ ଦେଖୁନ୍, ଇଟା ପୂଜା କଲେନ। ହଜାର ହଜାର ଟଙ୍କା ଦେଇକରି ଆମେ ନଲକୁଆଁ କୁଡ଼ାମା, ତ କାଁ କରି ଆମେ ଟିକେ ଦେଖିନେଦେମା, ଆଗରୁ ପରୀକ୍ଷା କରିଦେମା, ଟେଷ୍ଟ କରିଦେମା ବେଲେ ଜାନି ପାରମା ଯେ କେନେ ପାଏନ୍ ବାହାରୁଛେ ଆଉ କେନେ ପାଏନ୍ ନାଇଁ ବାହାରବାରଟା। ଦେଖୁନ୍, ସେ ତାଙ୍କର୍ ପୂଜା କରି ସାରଲା ପରେ ସେ ନଡ଼ିଆଟା ଧରୁଛନ୍ ଏଛିନି, ଆଉ ତାଙ୍କର୍ ଯାହା ଯାହା କହେବାର୍ କଥା କରି କରି ସେ ଏଛିନି ସବୁଆଡ଼େ ଦେଖାବେ ସେ ନଡ଼ିଆଟା, ବେଲେ ଆମେ ଜାନି ପାରମା। ଦେଖୁନ୍, ଧରଲେନ ନଡ଼ିଆଟା, ଦେଖୁଥାନ୍ ଆପଣମାନେ, ଯେନ୍ ଜାଗାରେ ପାଣି ବାହାରବା ସେ ଜାଗାରେ ସେ ନଡ଼ିଆଟା ଆପେ ଆପେ ସିଧା ହେଇଯିବା, ଉପରକେ ଉଠିଯିବା, ଠିଆ ହେଇଯିବା। ଦେଖୁନ୍, ସେ ଇଟା ତାଙ୍କର୍ ପରୀକ୍ଷା ଇଟା କରୁଛନ୍, କେନେ ପାଣି ବାହାରବା, କେନେ ପାଣି ନାଇଁ ବାହାରେଟା। ଆଉ ଯିଏ ବି ନଲକୁଆଁ କୁଡ଼ାବେ, ଆପଣମାନେ ନିଶ୍ଚିତ ଭାବରେ ଟିକେ ପରୀକ୍ଷା କରିଦେଲେ ସେ ଜାଗାରେ ପାଏନ୍ ବାହାରବା। ଆଉ ଇନେ ଦେଖୁନ୍, ପାଏନ୍ ଅଛେ କି ନାଇନ ଯେତେବେଲେ ତାକୁ ପଚରା ଯାଉଛେ, ସେ କହୁଛନ୍ ଇନେ ପାଏନ୍ ନାଇନ, ଯେହେତୁ ନଡ଼ିଆଟା ତଲ୍ ଅଛେ, ଶୁଇ ଦେଇଛେ ନଡ଼ିଆଟା। ଆଉ ସେ ନଡ଼ିଆଟା ଯେନ୍ ଜାଗାରେ ପୁରା ଉଠିଯିବା ବା ଠିଆ ହେଇଯିବା, ଦେଖବେ ଆପଣମାନେ, ଦେଖୁଥନ୍ ଭିଡିଓଟା ମୁଲୁ ଶେଷ ତକ୍ ଦେଖବେ ବେଲେ ଜାନି ପାରବେ। ଦେଖୁନ୍, ଇନେ ପାଏନ୍ ନାଇନ, ତାକୁ ଯେତେବେଲେ ପଚରା ଯାଉଛେ ସେ କହୁଛନ୍। ଆଉ କେନେ ପାଏନ୍ ବାହାରବା ବେଲେ ସେ ଖୋଜୁଛନ୍ ଜାଗା, ଯେନ୍ ଜାଗାରେ ପାଏନ୍ ବାହାରବା ନଡ଼ିଆଟା ସେ ଅଟୋମେଟିକ୍ ଉପର୍ ଆଡ଼େ ତାର୍ ମୁହଁ ହେଇଯିବା। ଆପଣମାନେ ଦେଖିପାରୁଛନ୍, ତାର୍ ଶିଖାଟା ଯେନ୍ ଅଛେ, ଚୁଟିଟା ଯେନ୍ ଅଛେ ନଡ଼ିଆର, ସେ ଚୁଟିଟା ଉପର୍ ହେବା। ଦେଖୁନ୍, ଧୀରେ ଧୀରେ କରି ସେ ନଡ଼ିଆର ଚୁଟିଟା ଉପର୍ ହେଇଗଲାନ, ଦେଖିପାରୁଛନ୍ ଆପଣମାନେ। ଦେଖୁନ୍, ଇ ଜାଗାରେ ପାଏନ୍ ଅଛେ, ଅଟୋମେଟିକ୍ ସେ ନଡ଼ିଆଟା ଉପରକେ ଉଠି ଯାଉଛେ। ଆଉ ଯେନ୍ ଜାଗାରେ ପାଏନ୍ ନାଇଁ ଥିବା, ସେ ଜାଗାରେ ନଡ଼ିଆଟା ତଲ୍ ହେଇଯିବା। ଦେଖୁନ୍, ଇଟା ଗୁଟେ ପରୀକ୍ଷା ଏ, ଆଉ ଇନୁ ପାଏନ୍ ବାହାରବା ନିଶ୍ଚିତ ଭାବରେ ବୋଲିକରି ସେ ଗ୍ୟାରେଣ୍ଟି ଦେସନ୍। ଆଉ ତାଙ୍କର୍ ଯାହା ଯାହା ବି ସେ ଦେଖିଛନ୍, ସବୁନେ ସେଟା ସତ୍ ହେଇଛେ। ଦେଖୁନ୍, ଇଟା କେନ୍ତା ସେ ପରୀକ୍ଷା କରୁଛନ୍, ଆଉ ଆପଣମାନେ ଇଟା ଦେଖିପାରୁଛନ୍। ଇଟା ନଡ଼ିଆ ଦ୍ୱାରା ପାଣି ଭିତରେ, ମାଟି ତଲେ ପାଣି ଅଛେ କି ନି ଯେ ଜଣା ପଡ଼ବା ଇଟା ନଡ଼ିଆ ମାଧ୍ୟମରେ। ଦେଖିପାରୁଛନ୍ ଆପଣମାନେ। ଦେଖୁନ୍, ସେ କହୁଛନ୍ ଇ ଜାଗାରେ ପାଣି ବାହାରବା ବୋଲିକରି, ଆଉ ସେ ଇଟା ଦର୍ଶେଇ ଦଉଛନ୍ କେନେ ପାଏନ୍ ବାହାରବା, କେନେ ନାଇଁ ବାହାରେଟା। ଦେଖୁନ୍, ଯେନେ ପାଏନ୍ ନାଇଁ ବାହାରେ, ଦେଖୁନ୍, ଏନେ ପାଏନ୍ ନାଇଁ ବାହାରେ, ଅଟୋମେଟିକ୍ ନଡ଼ିଆଟା ତଲ୍ ହେଇଗଲା। କିନ୍ତୁ ଉପର୍ ହେଇଗଲେ ଜାନବେ ଯେ ସେ ଜାଗାରେ ପାଏନ୍ ବାହାରବା। କେତେ ଦୂରୁ ପାଏନ୍ ବାହାରୁଛେ, କେତେ ଦୂରୁ ପାଏନ୍ ନାଇଁ ବାହାରବା, ଆପଣମାନେ ନିଶ୍ଚିତ ଭାବରେ ଜାନି ପାରୁଛନ୍। ଦେଖୁନ୍, ଇଟା କେନେ ପାଏନ୍ ଅଛେ, କେନେ ପାଏନ୍ ନାଇନଟା। ଦେଖୁନ୍, ଇଟା ନଡ଼ିଆଟା ଅଟୋମେଟିକ୍ ସେ ତଲ୍ ହେଇଛେ, ଆଉ ଯେନ୍ ଜାଗାରେ ପାଏନ୍ ବାହାରବା ସେ ଜାଗାରେ ନିଶ୍ଚିତ ଭାବରେ ସେଟା ଉପର୍ ହେଇଯିବା। ଆପଣମାନେ ଦେଖିପାରୁଛନ୍ କେତେ ସୁନ୍ଦର ଭିଡିଓଟେ। ଆପଣମାନେ ଇଟା ଜାନିପାରବେ ବୋଲିକରି, ଦେଖିପାରବେ, ବୁଝିପାରବେ ବୋଲି ଭିଡିଓଟା ଦେଲି ଯେ ଆପଣମାନେ ବି ଯେବେ ବି ନଲକୁଆଁ କୁଡ଼ାବେ ଆପଣମାନେ ଦେଖୁନ୍, ଇଟା ନଡ଼ିଆଟା ଏଖିନି କେନ୍ତା ସିଧା ହେବା ଯେ ଅଟୋମେଟିକ୍ ଯେନ୍ ଜାଗାରେ ପାଣି ଥିବା ସେ ଜାଗାରେ ନଡ଼ିଆ ଉପରକେ ଉଠିଯିବା। ଦେଖୁନ୍, ନଡ଼ିଆଟା ଧୀରେ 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 ଉଠୁଛେ, ଦେଖୁନ୍ ଉପରକେ। ଦେଖୁନ୍, ଇଟା ଅଟୋମେଟିକ୍ ସେଟା ଉଠିଗଲା ନଡ଼ିଆଟା। ଇଟା ହଉଛେ ଇ ଜାଗାରେ ପାନି ଅଛେ, ସେ 100% ଗ୍ୟାରେଣ୍ଟି ଦେବେ, ଆଉ ଇ ଜାଗାରେ ପାନି ବାହାରବା ବୋଲିକରି। ଦେଖୁନ୍, ଯେନ୍ ଜାଗାରେ ଆପଣମାନେ ଇଟା ଦେଖୁଛନ୍, ନଡ଼ିଆ ପୁରା ସିଧା ହେଇଯିବା। ପାନି ତଲେ ଥିଲେ, ମାଟି ତଲେ ଯଦି ପାନି ଥିବା ତ ନଡ଼ିଆଟା ସିଧା ହେଇଯିବା। ଦେଖୁନ୍, କେତେ ସୁନ୍ଦର ଭିଡିଓଟେ ମୁଇଁ ଆପଣମାନଙ୍କର ଲାଗି ଇଟା ବନେଇଦେଲି ଯେ ସମସ୍ତେ ଜାଣିପାରବେ। ଯାହାର ବି, ଯିଏ ନଲକୁଆଁ କୁଡ଼ଉଛନ୍, ସେମାନେ ଇଟା ଯଦି ପରୀକ୍ଷା କରିକି ନଲକୁଆଁଟା କୁଡ଼ାବେ, ନିଶ୍ଚିତ ଭାବରେ ସେଟା ସକ୍ସେସ୍ ହେବା ବୋଲିକରି ସେ ଆଜ୍ଞା ବି କହୁଛନ୍। ଆପଣମାନେ ବି ଇଟା ଭିଡିଓରେ ନିଜେ ପ୍ରତ୍ୟକ୍ଷ ଭାବରେ ଦେଖିପାରୁଛନ୍। ଯେବେ ନ ଦେଖିବୁ ଦୁଇ ନୟନେ, ପରତେ ନ ଯିବୁ ଗୁରୁ ବଚନେ। ସେଥିର୍ଲାଗି ବୋଲିକରି ଆପଣମାନେ ଇ ଭିଡିଓଟା ଦେଖି ପକଉନ୍ ଆଉ ନିଜେ ବି ଜାନି ପକଉନ୍ ଯେ କେନ୍ ଜାଗାରେ ପାନି ବାହାରବା, କେନ୍ ଜାଗାରେ ପାନି ନି ବାହାରେ। ଇଟା ପରୀକ୍ଷା ଦ୍ୱାରା ସବୁ ଜଣା ପଡୁଛେ। ଆପଣମାନେ ଇଟା ଦେଖିପାରୁଛନ୍ ଆମର ଇ ଭିଡିଓଟା। ତ ମୁଇଁ ଫେର୍ ଆଉ ଥରେ ଅନୁରୋଧ କରମି, ଯେନ୍ମାନେ ଆମର ଭିଡିଓରେ ନୂଆ ଅଛନ୍, ସେମାନେ ନିଶ୍ଚିତ ଭାବରେ ଗୁଟେ ସବସ୍କ୍ରାଇବଟେ କରବେ। ଆଗରୁ ସବସ୍କ୍ରାଇବ କରିଥିଲେ ଲାଇକ୍ ଗୁଟେ କରବେ ଆଉ କମେଣ୍ଟ ଗୁଟେ କରବେ, ଆଉ କାଣା କରିଥିଲେ ଭଲ୍ ହେଇଥିତା ଯେ ନିଶ୍ଚିତ ଭାବରେ କହେବେ। ଦେଖୁନ୍, ଇଟା ଭିଡିଓଟା କେତେ ସୁନ୍ଦର ଭାବରେ ସେ ଆଜ୍ଞା ପରୀକ୍ଷା କରିଦଉଛନ୍ ଇ ଆମର୍ ଇ ନଡ଼ିଆକେ ଧରିକରି। ଦେଖୁନ୍, ଯେନ୍ ଜାଗାରେ ପାଏନ୍ ଥିବା ସେ ଜାଗାରେ ନଡ଼ିଆ ସିଧା ହେଇଯାଉଛେ। ଆପଣମାନେ ଦେଖିପାରୁଛନ୍, ଜାନିପାରୁଛନ୍। ତ ଫେର୍ ଥରେ ମୁଇଁ ଅନୁରୋଧ କରୁଛେଁ, ନିଶ୍ଚିତ ଭାବରେ ଲାଇକ୍ କରୁନ୍, ସେୟାର କରୁନ୍। ଏତ୍କିରେ ରହେଲି, ଫେର୍ ଦେଖା ହେମା ଆଉ ଗୁଟେ ନୂଆ ଭିଡିଓରେ। ଜୟ ଜଗନ୍ନାଥ।